ହେ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ। ଆଶା ଯେ ଆପଣମାନେ ବି ସମସ୍ତେ ଭଲ୍ ହେଇକି ଥିବେ। ଭଗବାନଙ୍କୁ ସମସ୍ତେ ଭଲ୍ ହେଇକରି ରୁହନ୍। ଏନ୍ତା ହିଁ ମୋର୍ ଭିଡ଼ିଓକେ ଦେଖୁଥାନ୍, ସବୁଦିନ ମତେ ଭଲ୍ ପାଇବା ଦଉଥାନ୍। ଆର୍ ଏନ୍ତା ହିଁ କମେଣ୍ଟ ମତେ କରୁଥାନ୍, ଯେନୁକି ମତେ ନୂଆ ନୂଆ ଟପିକ୍ ଗୁଟେ ମିଲୁଥାଉ ଆର୍ ମତେ ଏନ୍ତା ଏନ୍ତା ଭିଡ଼ିଓ ମୁଇଁ ବନଉଥିସି। ତ ପହେଲା ଆମେ ଯିମା କେନ୍ ଉପରେ କହ ତ? ଟାଇଟେଲ୍ ଉପରେ। ଟାଇଟେଲ୍ ଦେଖିକରି ହିଁ ଆଇଛନ୍ ଆପଣମାନେ, ମୁଇଁ ଜାନିଛେଁ ଭଲ୍ କରି। ତ ଟାଇଟେଲ୍ରେ କାଣା ଲେଖା ହେଇଥିଲା? ମୁଇଁ ଆଜି ତକ୍ ଦେବ୍କେ କାଣା ଦେଇଛେଁ? ମୁଇଁ ଦେବ୍କେ କାଣା ଦେଇଛେଁ? କିଛି ନାଇଁ, କିଛି ନାଇଁ ଦେବାର୍। ସେ ମତେ ପଇସା କମେଇ କରି ପୁଷୁଛନ୍, ମୁଇଁ କାହିଁ କମେଇ ନାଇଁ ଯିବାର୍। ସେ ମୋର୍ ଗୋଡ଼ୁ ମୁଡ଼୍ ତକ୍ ମୁଇଁ ଯେତେ ଖର୍ଚ୍ଚା ବିର୍ଚା ଜାଣା ବି କରୁଛେଁ, ସବୁ ସେ ମତେ କରିଦଉଛନ୍। ମୁଇଁ କାହିଁରୁ ନାଇଁ ଆନବାର୍। ଫେର୍ ବି ମୁଇଁ ଆଜି ତକ୍ ଦେବ୍କେ କାଣା ଦେଇଛେଁ? କିଛି ନାଇଁ। ଯେନ୍ ମୋର୍ ସର୍ବସ୍ୱ ଦେବ୍କେ ଦେଇଛେଁ, ସେଟା କିଛି ନାଇଁସେ, କିଛି ମୂଲ୍ୟ ନାଇଁସେ। ଯେନ୍ ଭଉଣୀ ମତେ କମେଣ୍ଟ କରିଛ କି ଦେବ୍ ଭାଇ ଯାଇକରି କମେଇ କରି ତମକେ ପୁଷୁଛନ୍, ତମେ ଆଜି ତକ୍ ଦେବ୍କେ କାଣା ଦେଇଛ ବୋଲିକରି। ଯେନ୍ ଦୁଇଟା ଛୁଆ ଦେଇଛେଁ, ମୋର୍ ମା ଘରୁ ଆନିକରି ଆସିଥିଲେ, ଦେଇଛେଁ, କି ଉପରୁ ହିଟି ପଡ଼ିଥିଲା। ଯେନ୍ ଛୁଆକେ ଜନମ୍ କଲା ବେଲକେ 20ଟା ହାଡ଼୍ ଏକା ସଙ୍ଗେ ଭାଙ୍ଗଲାର ଦର୍ଦ ହେସି, ସେ ଦର୍ଦ ସହିକରି ମୁଇଁ ସେ ଛୁଆ ଦୁଇଟା ଦେଇଛେଁ, ସେଟା କିଛି ମୂଲ୍ୟ ନାଇଁସେ। ଆରୁ ବାକି କଥା କାଣା କହେମି? ନିଜେ ବି ଗୁଟେ ଭୁଆସେନ୍, ନିଜେ ବି କାହାର ମେହେଜି, ନିଜେ ତ ସବୁ ଜାନିଥିବ। ମୁଇଁ ମୋର୍ ଘର୍ ଦୁଆର୍, ବାପା ମା, ମୋର୍ ନିଜର୍ ସବକେ ଛାଡ଼ିକରି ବସ୍ ଗୁଟେ ଦେବ୍ ଲାଗି ଆସ୍ନି, ଦେବ୍ ଲାଗି ରହେଲି। କିଛି ନାଇଁ ଥି। ସବକେ ଯାହାର୍ ସାଙ୍ଗେ ଆମେ 18 ବର୍ଷ ବିତେଇଥିସୁଁ ଆର୍ ଯାହାର୍ ସାଙ୍ଗେ 18 ଦିନ ରହେସୁଁ, ସେ 18 ବର୍ଷର ଲୋକକେ କେନ୍ତା ପାସରିସୁଁ ଆର୍ ସେ ଯେନ୍ 2 ଦିନ ଯେନ୍ ଶାଶ୍ ଘର୍ ଥି କଟ୍ସି, ସେ କେତେ ମୁସ୍କିଲ୍ ଥିସି ନା କେଁ, ସେ ଭଉଣୀ ଭଲ୍ କରି ଜାନିଥିବ। ଯେନ୍ ହଜବେଣ୍ଡ ପଇସା କମେଇ କରି ଆନୁଛେ, 50 ଟଙ୍କା ହଉ, 20 ଟଙ୍କା ହଉ, 100 ଟଙ୍କା ହଉ, 5000 ବି ହଉ, ସେ ଭିତରେ ଆମେ କେନ୍ତା ଆଡ଼ଜଷ୍ଟ କରି କରି ଚଲୁଛୁଁ, ଭଲ୍ କରି ଜାନିଥିବ। ଘର୍ କାହାର ହାତେ ଚଲୁଛେ କହ? କାହାର ହାତେ ଚଲୁଛେ? ହଜବେଣ୍ଡ ହାତେ ଚଲୁଛେ। ଯେନ୍ ପଇସା କମେଇ କରି ଆନୁଛେ ଆର୍ ଆମକେ ଧରେଇ ଦଉଛେ, ତାର୍ ହାତେ ଚଲୁଛେ। ଯେତେବେଲେ ଲକଡାଉନ୍ ହେଲା, ଦେବ୍ର ହାତେ ମାତ୍ର 3000 ଥିଲା, କାରଣ ଆମେ ସେତେବେଲେ ସୁନା ବନା ସବୁ ଘିନି ପକେଇଥିଲୁ, ବିହା ବରପନ୍ ସବୁ ସାରି ଦେଇଥିଲୁ। ତାପରେ ମୋର୍ ଭାଞ୍ଜିର୍ ବିହା ଥିଲା, ତାପରେ ଦେବ୍ର ମାଉସୀର୍ ବିହା ଥିଲା, ସବୁ ସାରି ପଇସା ଦେଇଥିଲୁ, କାରଣ ଆମର୍ ଡେଲି ଡେଲି ଇନକମ୍ ହଉଛି ବୋଲିକରି। ନାଇଁ ଜାନିଥାଇ ହଠାତ୍ ଲକଡାଉନ୍ ହେଇଯିବା ବୋଲିକରି। ଫିର୍ ବି ମୋର୍ ପାଖେ ମାତ୍ର 7000 ଟଙ୍କା ଥିଲା। ସେତେବେଲେ ଘରୁ ବାହାରିବାଟା ବି ମନା ଥିଲା। 7000 ଟଙ୍କାରେ 1 ମାସ୍ ଆମେ ଚଲିଥିଲୁ, ସବୁ ଖର୍ଚ୍ଚା ବିର୍ଚା କରି କରି। ସେତେବେଲେ ବସ୍ ଥଣ୍ଡା ଟିକେ ହେଲେ ବି ନାଇଁ କାଏଁ, ମେଡ଼ିସିନ୍ ଆନବାକେ ପଡୁଥିଲା, ଡର୍ ଲାଗୁଥିଲା ସେତେବେଲେ କୋରୋନା ଭାଇରସ୍କେ ନେଇକରି। 7000 ମୋର୍ ପାଖେ କାହିଁରୁ ଥିଲା? ଛଞ୍ଚି କରି ରଖିଥିଲି ବୋଲି। ଯଦି ନି କେଁ ହଜବେଣ୍ଡର ହାତେ ସବୁ ହଉଥିତା ବେଲେ ପ୍ରଭୁ ଜଗନ୍ନାଥ୍ କିନି ଲକ୍ଷ୍ମୀ ଛାଡ଼ି ଗଲା ପରେ ଦରିଦ୍ର ନାଇଁ ହେଇଥିତେ, ଲକ୍ଷ୍ମୀକେ ନୁରି ନାଇଁ ବୁଲିଥିତେ। ବୁଝୁଛ ତ? ଯେତେବେଲେ ଦେବ୍କେ ହାନି ହେସି କି ସେ ତାକର୍ ପାଖେ ପଇସା ନାଇଁ ଥାଏ, ସେତେବେଲେ ମତେ କାଁ ବୋଲସନ୍, "ଝିଲି, ପଇସା ରଖିଛ?" ମୋର୍ ପାଖେ ପଇସା ନାଇଁ ଥାଏ। ଫେର୍ ବି ମୁଇଁ ଗଡ଼ରେଜ୍କେ ଖୁଲସି, ସବୁ କପଡ଼ା ତାକେ ଫାପରିସି, 8-10 ହଜାର ଗ୍ୟାରେଣ୍ଟି ଆମର୍ ଗଡ଼ରେଜ୍ରେ ବାହାରିସି। କାହିଁରୁ ବାହାରିସି? ଆଜି 5 ଟଙ୍କା, କାଲି 10 ଟଙ୍କା କାଢ଼ି କାଢ଼ି ଯେନ୍ ଶାଢ଼ୀ ତଲେ, ଡ୍ରେସ୍ ତଲେ, ଆୟୁ ଅਨସିଆ ପ୍ୟାଣ୍ଟ ସାର୍ଟ ତଲେ ଯେନ୍ ରଖିଥିସି ନାଇଁ କେଁ, ସେନୁ ବାହାରିସି। ତ କାହାର ହାତେ ଲକ୍ଷ୍ମୀ ଚଲୁଛେ, କାହାର ହାତେ ଘର୍ ଚଲୁଛେ? ନାଇଁ ଦେବାର୍ ମୁଇଁ କିଛି ଦେବ୍କେ। କିଛି ଦେଇଛେଁ ଭାଇ? କିଛି ନାଇଁ ଦେବାର୍। ଦେବ୍ ଖାଲି ବସ୍ ପଇସା ଟିକେ କମେଇ ଦଉଛନ୍, ଲେକିନ୍ ସେ ପଇସାରେ ଘରର ଦୁଆରର ଆମେ ମାସକ 12,000 ଟଙ୍କା ଜମା କରସୁଁ, ହେଟା ନାଇଁ ଜାନନ୍ କେତେ ଟଙ୍କା କମେଇ ହଉଛି, କେନ୍ ମାସ 15,000 ହେଇଛେ, କେନ୍ ମାସ 25,000 ହେଇଛେ, ତ କେନ୍ ମାସ 30,000 ହେଇଛେ, ହେଟା ନାଇଁ ଜାନନ୍। ବସ୍ ଆମକେ 12,000 ଟଙ୍କା ରଖବାର୍ ଅଛି। ଇ ଜିନିଷ୍ଟା ଜାନସନ୍। 12,000 କାଢ଼ି ଦେଇକରି ଗାଡ଼ି, gas, TV, mobile, light bill, ଇଥିର୍ ସେଠି ସବୁ ଖର୍ଚ୍ଚା କରିକିରି ଯେନ୍ ପଏସାଟା ବଚସି, ସେ ପଏସାରେ ମୁଇଁ କେନ୍ତା କରି ଚାଉଲ୍ ଦାଏଲ୍ କରି କରି ଘର୍ ଖର୍ଚ୍ଚା କରୁଛେଁ, ମୁଇଁ ଜାନେ। ମୁଇଁ କିଛି ନାଇଁ ଦେବାର୍ ଦେବକେ, କାଣା ଦେଇଛେଁ ଭେଲ୍? ନିଜେ ତ ଗୁଟେ ମା, ନିଜେ ଭଲ୍ କରି ଜାନିଥିବ। ତାରପରେ କାଣା କହିଥିଲେ? ସେ ଗୁଟେ ଦିନ ସ୍କୁଲ ନାଇଁ ଯାଇକରି ତମକେ, କାଣା ବୋଲଛନ୍? ସେ ଗୁଟେ ଦିନ ସ୍କୁଲ ନାଇଁ ଯାଇକରି ତମକେ ପଏସା କମେଇ କରି ଆନିକରି ପୁଷୁଛନ୍। ତମେ 5 ବର୍ଷ ସ୍କୁଲ ଗଲ ଯେ କାଣା ଦେଇଛ? ମାନେ କାଣା କରିଛ? ସେ ଗୁଟେ ଦିନ ସ୍କୁଲ ନାଇଁ ଯାଏ ବୋଲିକରି ସେ ମତେ କମେଇ କରି ପୁଷୁଛନ୍। ଲେକିନ୍ ଯେତେବେଲେ ଗୁଟେ ପେପର୍ଟେ ପଢ଼ବାର୍ ଥିସି, ହସ୍ପିଟାଲ ଯାଏସୁଁ, ଯେତେବେଲେ ମୁଇଁ ଡେଲିଭରି ଟାଇମ୍ ହେଇଥିଲା, ସେ କିଛି ନାଇଁ ଜାନନ୍, କେନ୍ ଜାଗାରେ କେନ୍ ୱାର୍ଡ଼ ଅଛି, କେନ୍ ଜାଗାରେ କାଣା ଅଛି, କାରଣ ସେ ନାଇଁ ପଢ଼ି। ମତେ ଏଥି କମ୍ପ୍ଲେନ୍ ନାଇଁ ନା, ମତେ ଏଥି କିଛି କମ୍ପ୍ଲେନ୍ ନାଇଁ ନା। ମୁଇଁ ଜାନିକରି ଆଇଛେଁ ସେ ନାଇଁ ପଢ଼ବାର୍ ବୋଲିକରି, ଆର୍ ମତେ ଏଥି କମ୍ପ୍ଲେନ୍ ନାଇଁ ନା। ମୁଇଁ ପଢ଼ିଛେଁ, ମୁଇଁ ଜାନିଛେଁ, ଇଟା ଯଥେଷ୍ଟ। ମତେ କିଛି ଅସୁବିଧା ବି ନାଇଁ ନା। ସେମାନେ ନାଇଁ ପଢ଼ବାର୍, ମତେ କିଛି ଅସୁବିଧା ବି ନାଇଁ ହେବା। ସେ ମତେ ବୁଝୁଛନ୍, ହେଟା ବହୁତ ବଡ଼ କଥା। ଯେତେବେଲେ ଅଂଶୀ ହେଇଥିଲା, 3 ଦିନ୍ର ହଉଥିଲା, ଆର୍ ହସ୍ପିଟାଲରେ ଗାଏ ଦାମୁର୍ ସାଙ୍ଗେ ସମାନ, କିଛି ମତଲବ ନାଇଁ ନା। ତ ମତେ ଷ୍ଟିଚ୍ ପେନ୍ ହଉଥିଲା, ମୁଇଁ ଚାଲି ନି ପାରୁଥିଲି। ଫିର୍ ବି ଦେବକେ କହେଲି ମୁଇଁ, ଯ ଟିକେ ଆମକୁ ଯିବାର୍ ଅଛେ, ଆର୍ ଟିକେ କହିକରି ଆସ, ଡିସଚାର୍ଜ ପେପର୍ ଆନିକରି ଆସ ବଏଲି। ସେ କହେଲେ, ମୁଇଁ ନାଇଁ ଜାନେ କେନ୍ ଲକେ ଅଛି। ସେ ନାଇଁ ଜାନନ୍, ସତ୍ କହେଲେ ହେବା। କାଣା ସବୁ କରବାର୍ ପଡ଼୍ସି ମୁଇଁ ନାଇଁ ଜାନେ। ସେ ସିଗ୍ନେଚର୍ ବି ଦେଇ ନାଇଁ ଜାନନ୍। ଏବେ ମୁଇଁ ଇଂଲିଶରେ ଟିକେ ଶିଖେଇଛେଁ, ଲୋକମାନଙ୍କର୍ ନିକେ ଯଉଛୁଁ, ବସୁଛୁଁ, ଉଠୁଛୁଁ, ଟିକେ ସିଗ୍ନେଚର୍ ଶିଖ ବୋଲିକରି। ସେ ନାଇଁ ଜାନନ୍। ତ ମୁଇଁ ଅଣ୍ଟା ଥାପି କରି କେତେ ରଙ୍ଗି ବସି ଧୀରେ ସୁସ୍ଥେ ଗନି। ସେ ଯଦି ଦୁଇ ଅକ୍ଷର ପଢ଼ିଥିତେ, ମୁଇଁ ନାଇଁ ଯାଇଥିତି, ସେ ସବୁ କରିଦେଇଥିତେ କି ନି? ଖାଲି କମେଇ କରି ପୁଷଲେ ନାଇଁ ହୁଏ, ସବୁ ବାଟୁ କଲେ ଯିକରି ହେସି। ଖାଲି ପଏସା ଆନିକରି ହାତେ ଧରେଇ ଦେଲେ ନାଇଁ ହୁଏ, ସାଥ୍ ବି ଜରୁରୀ ଥିସି। ଯେତେବେଲେ ଆମେ ଅଲ୍ଟ୍ରାସାଉଣ୍ଡ ଲାଗି ଯାଇଥିଲୁ ଟିଟଲାଗଡ଼ରେ, ସେତେବେଲେ ଆମେ କାହାକେ ନାଇଁ ଚିହ୍ନିଥିଲୁ। ତ ଡକ୍ଟର କହେଲେ, ଯ ଆଧାର ଜେରକ୍ସ ଆନିକରି ଆସ, ତାପରେ ଯାଇକରି ଅଲ୍ଟ୍ରାସାଉଣ୍ଡ ହେବା ପ୍ରାଇଭେଟ୍ରେ। ତ ସେ କହେଲେ, ମୁଇଁ କାହିଁ ଯିମି? ବେଲେ ଯେନ୍ ବାହାରେ ଲେଖା ହେଇଥିସି ଜେରକ୍ସ କି କାଣା କି କାଣା ଲେଖା ହେଇଥିସି, ଜେରକ୍ସ କି କାଣା ଗୁଟେ ଏନ୍ତା ନାଇଁ ଲେଖା ହେଇଥିସି? ତ ସେ ମୁଇଁ ନାଇଁ ଜାନେ କହେଲେ। ତ ମୁଇଁ କହେଲି, ଯେନ ଲେଖା ହେଇଥିବା ସେନକେ ଯିବ। ତ ସବୁ ଦୁକାନରେ ତ କବାଟ ଦିଆ ହେଇଛେ, ମୁଇଁ କେନ୍ତା ଜାନ୍ମି? ତାପରେ ମୁଇଁ ଜଣେ ଭାଇକେ ସାଙ୍ଗ କରିଦେନି ସେନ ହିଁ, ସେ ବି ତାକର୍ ୱାଇଫ୍କେ ଆନିକରି ଆସିଥିଲେ। ଭାଇ, ତମେ ଯଦି ଯାଉଛ, ଇମାନକେ ସାଙ୍ଗେ ଟିକେ ନେଇକରି ଯାଅ। ତ ସେ ଗଲେ, ତାପରେ ଯାଇକରି ଜେରକ୍ସ କରିକି ଆନଲେ। ନାଇଁ ହେଲେ ମୁଇଁ ଏଡ଼କି ବଡ଼ ପେଟ୍ ଧରିକି ଥିତି, ଅଣ୍ଟା ଥାପି ଥାପି ଯାଇଥିତି, ଜେରକ୍ସ କରିକି ଆସିଥିତି। ବୁଝୁଛନ୍ ତ? ବ୍ୟାଙ୍କକେ ଯଦି ଆମେ ଯାଉଛୁଁ, ମୁଇଁ ଯାଇକରି ଲାଇନ୍ରେ ଲାଗ୍ସି, ମୁଇଁ ଯାଇକରି ସବୁ କରସି, ପେପରରୁ ନେଇକରି କଲମ ତକ୍। ସେ ନାଇଁ ଜାନନ୍, ବାହାରେ ଠିଆ ହେଇଥିବେ ମସ୍ତ ବିଚରା। ସେ ଗୁଟେ ଦିନ ସ୍କୁଲ ନାଇଁ ଯାଇକରି ମତେ କମେଇ କରି ପୁଷୁଛନ୍। ମୁଇଁ କାଣା କହିଛେଁ? 5 ବର୍ଷ ସ୍କୁଲ ଗନିଛେଁ, କାଣା କହିଛେଁ? ଯେତେବେଲେ ଆୟୁକେ ପଢ଼ାହ ଟିକେ, ମୁଇଁ ରନ୍ଧାବଟା କରୁଛେଁ, ତମେ ବସ୍ ତାହାକେ ଦେଖୁ ତ ସେ ଲେଖୁଛି କି ନାଇଁ ବୋଲି। ତ ସେ ଅ କେ ମ, ମ କେ କ, କ କେ ଜ, ଜାଣା ବି ଲେଖ୍ଲା। ମୁଇଁ ରାନ୍ଧୁଛେଁ, ସେମାନେ ଦେଖୁଛନ୍, ନାଇଁ ଲେଖ୍ଲେ ବି ମନ୍କେ ମନ୍ ଜାଣା ବି ଘାରୁଛେ। ତ ସେମାନେ ଭାବୁଛନ୍ ଯେ ନାଇଁ, ଲେଖୁଛେ ତ। ଲେକିନ୍ କାଣା ଲେଖୁଛେ? କାଲ୍କେ ଲଭ୍ ଲେଟର୍ ଲେଖ୍ଲେ ବି ନାଇଁ ଜାନନ୍। ତାକର୍ ନାକ୍ ତଲେ ପାଖେ ଖନ୍ଦେ ନା ମୁଣ୍ଡ ଲଦି କରି ଶୁଇଥିମି, ଆର୍ ମୁଇଁ କାହାର୍ ସାଙ୍ଗେ ହ୍ୱାଟ୍ସଆପ୍ରେ ଚାଟିଂ କରୁଥିମି ବଏଲେ ବି ନାଇଁ ଜାନନ୍। ଜାନବେ କାଁ? କାରଣ ନାଇଁ ପଢ଼ବାର୍। ମୁଇଁ ପଢ଼ାକେ ମଜାକ୍ ନାଇଁ ଉଡ଼ାବାର୍ ଦେବ୍ର। ମତେ କିଛି ଅସୁବିଧା ହଉଛେ କେଁ? ନାଇଁ। ମୁଇଁ ଆଜ୍ ତକ୍ କେବେ କହିଥିଲି କେଁ? ନାଇଁ। ଲେକିନ୍ ମତେ କମେଣ୍ଟ ଆସିଥିଲା ବଏଲେ ମୁଇଁ ଆଜ୍ ଉପରେ ଆକ୍ସନ୍ ନେଲି। ପଢ଼ା, ଦେବ୍ ଭାଇର ପଢ଼ାକେ ନେଇକରି ମଜାକ୍ ଉଡ଼ଉଛ। ଆରେ ସେ ନାଇଁ ପଢ଼ବାର୍, ତ ସେମାନକେ ଯଦି ନାଇଁ ପଢ଼ଲା ଲୋକ୍କେ ନାଇଁ ପଢ଼ବାର୍ ବୋଲିକରି କହିଦେଲି, କାଣା ମଜାକ୍ ଉଡ଼ାଲି କହ? ସେ ଲୋକ୍ ତ ନାଇଁ ପଢ଼ବାର୍, ଆଜି ନାଇଁ ହେଲେ କାଲି ତ ଆପଣମାନେ ଜାନବେ ହି ସେମାନେ ନାଇଁ ପଢ଼ବାର୍ ବୋଲିକରି। ନୂଆ କଥା କାଣା ଅଛି? ମତେ ତ ମୋର୍ ବାପା ମା ଦେଖୁଛନ୍ ବୋଲି ଡର୍ ନାଇଁ ଲାଗୁଛେ, ମତେ ତ ମୋର୍ ଘରର୍ ଲୋକ୍ ଦେଖୁଛନ୍ ବୋଲି ଡର୍ ନାଇଁ ଲାଗୁଛେ, ମୋର୍ ରିଲେଟିଭ୍ ଦେଖୁଛନ୍ ବୋଲି ଡର୍ ନାଇଁ ଲାଗୁଛେ। ବାକି କଥା କାଣା ରହେଲା? ଯେନ୍ତା କି କାଲିର ଭିଡ଼ିଓ ବି ଦେଖବେ, କାଲି ନାଇଁ, ସକାଲର ଭିଡ଼ିଓ ଦେଖବେ, ସେ ଆୟୁକେ ପଢ଼ା ଟିକେ କହେଲି, ସେ ମନ୍କେ ମନ୍ ଶୁଇ ଦେଇଛନ୍। ଇଆଡ଼େ ସେ ପଢ଼ୁ ନାଇଁ ପଢ଼ୁ, ଯଦି ଟିକେ ପଢ଼ିଥିତେ ବେଲେ କମ୍ ସେ କମ୍ ପଢ଼େଇ ତ ପାରତେ। ଯଦି ମା ବାପା ଦୁଇ ଜଣଙ୍କର ଛୁଆ ଏ, ତ ମାର ଗୁଟେ ଲୋକର ଦାୟିତ୍ୱ ଏଖା ସବୁଥି କାଏଁ ଯେ ହଉଛି? ବାପାର ଦାୟିତ୍ୱ କିଛି ନାଇଁ ନା, ଅଛି କି ନାଇଁ? ଯଦି ମା ଘର୍ ସକଲୁଛେ, ଛୁଆ ସକଲୁଛେ, ଇଟା କରୁଛେ, ସେଟା କରୁଛେ, ରନ୍ଧାବଢ଼ା କରୁଛେ, ଟାଇମଲି ଉଠବାକେ ପଡ଼୍ସି। କାରଣ 6 ବଜେ ଆୟୁ ସ୍କୁଲ ଯାଏସି ବୋଲେ 6 ବଜେ ତକ୍ ତାକେ ଚା ନାସ୍ତା କରି କରି ଦେବାର୍ ଅଛି। ଟାଇମଲି ଗାଧବାକେ ପଡ଼୍ସି, କାରଣ ଟାଇମଲି ରାନ୍ଧମି, ଭିଡ଼ିଓ ଟିକେ ସୁଟ୍ କରି କରି ଟାଇମଲି ରାନ୍ଧମି, କାରଣ ମୋର୍ ହଜବେଣ୍ଡ ବାହାରକେ ଯାଇଛନ୍ କମେଇ, ବିଚାରା ଥକି ହାରି କରି ଆସ୍ବେ, ତାକର୍ ନିକେ ଛନେ ବସ୍ମି, ପ୍ୟାର୍ ସେ ଦୁଇ ପଦ୍ କଥା ହେମି, ତାପରେ ବିଚରାକେ ଖାଇବାର୍ ଲାଗି ଦେମି, ତାପରେ ମୁଇଁ ଖାଏମି। ଇ ଜିନିଷଟା ଭାବସିଁ ବୋଲିକରି ମୁଇଁ ଟାଇମଲି ରନ୍ଧାବଢ଼ା କର୍ସି। ସେ ଭିତରେ ବି 36ଟା କବାର୍ ଥିସି। କାଣା ଦେଇଛେଁ ମୁଇଁ ଦେବ୍କେ? କିଛି ନାଇଁ ଦେବାର୍। କାଣା ଦେଉଛେଁ? ନାଇଁ, କିଛି ନାଇଁ ଦେବାର୍। ଯଦି ମୁଇଁ ଗୁଟେ ଲୋକ୍ ଯଦି ପଢ଼ଉଛେଁ, ତ ଦେବ୍ର ଦାୟିତ୍ୱ ବନୁଛେ ଯେ ସେ ବି ମତେ ଟିକେ ହେଲ୍ପ କରବେ, ବନୁଛେ କି ନାଇଁ? ଯଦି ଆମେ ଦୁନିଆ ସାମ୍ନାରେ କହୁଛୁଁ ହଜବେଣ୍ଡ ୱାଇଫ୍ ଦୁଇ ଜଣ ସମାନ ବୋଲିକରି, ତ ସମାନ ହେବାର୍ ବି ଜରୁରୀ ଅଛି। ଯଦି ସେ ପଢ଼େଇ ନାଇଁ ଜାନନ୍, ତ ସେ ଟିକେ ରାନ୍ଧି ଦେସନ୍, ମୁଇଁ ଟିକେ ପଢ଼ାସିଁ। ତ ଯଦି ମୁଇଁ ରାନ୍ଧୁଛେଁ ବେଲିକେ ସେମାନେ, ମୁଇଁ ତାହାକେ ଟାସ୍କ ଦେଇକରି ଯାଇଛେଁ, ତ ସେ ବି ତ ଦେଖୁଥିବାର୍ କଥା ଯେ ନାଇଁ, ସେ ରାନ୍ଧୁଛେ, ମୁଇଁ ଦେଖୁଥିସି। ଯଦି ପଢ଼ିଥିତେ ବେଲେ ତ ପଢ଼ାଅ, ପଢ଼ାଅ ବୋଲି ମୁଇଁ କଲ୍ କଲ୍ କରତି। ନାଇଁ ପଢ଼ବାର୍ ଯେହେତୁ। ତାର୍ପରେ ଆର୍ କାଣା ଜଣେ କହିଥିଲେ, ଦିଦି, ତମର୍ ଥି ଖୁରି ଗିନା ନାଇଁ ନା କେଁ, ଏକା ସାଙ୍ଗେ ଖାଏସ ସବୁ ଛୁଆ ପିଲା ମିଶିକରି? ଆରେ ଭାଇ, ସାଙ୍ଗେ ମିଶିକରି ଖାଇଲେ ପ୍ୟାର୍ ବଢ଼୍ସି। ତମେ ବିଶ୍ୱାସ ନାଇଁ କର, ମୋର୍ ବାପା ଘର୍ ଥି ଆର୍ କମି ଅଛି? ମୋର୍ ବାପା ଘର୍ ଥି ବି କମି ନି ନା। ଏତେ ବଡ଼୍ ଥାଲି ଥିଲା, ସେ ଥାଲିରେ କିନି ମୁଇଁ, ମୋର୍ ନାନୀ ଦୁଇଟା, ମୋର୍ ଭାଇ, ମୋର୍ ବାପା ସବୁ ଲୋକ୍ ମିଶିକରି ଖାଉଁ। ପ୍ୟାର୍ ବଢ଼୍ସି ସେଥିର୍ ଲାଗି। ଆର୍ ଜଣେ କହିଥିଲେ ବିକାଶ ପଟେଲ, ଜାନିଛେ ବୋଲିକରି ମାଷ୍ଟର ପଢ଼ାଟା ନାଇଁ ପଢ଼ାବେ ନା କେଁ, ଏଇ ନାଇଁ ପଢ଼ବା ନା କେଁ ତମର୍ ଛୁଆ ବୋଲି? ପଢ଼ବା ବୋଲି ସବୁଦିନ ମାନେ ଅଛି କେଁ? ସବୁଦିନ ପଢ଼ବା ବୋଲି ମାନେ ଅଛି? ମୁଇଁ ତାହାକେ ଖାଲି ବସ୍ ପଢ଼ବାର୍ ଲାଗି ପଠଉଛେଁ। ମୁଇଁ କାଏଁ ଯେ ଘରେ ଗାଇଡ଼ କରୁଛେଁ? ଯାଇକରି ଅ ଆ କ ଖ ଶିଖ୍ବା ବୋଲି ସ୍କୁଲକେ ପଠଉଛେଁ କି? ସରକାର କେନ୍ଥିର୍ ଲାଗି ଚାକ୍ରିଆ ମାନକେ ଦରମା ଦଉଛି? ହାଁ, କାଏଁଥିର୍ ଲାଗି ଦଉଛି? କି ଛୁଆମାନଙ୍କର୍, ଯେନ୍ ମାନେ ଟିଉସନ୍ ମାଷ୍ଟର ନାଇଁ କରିପାରନ୍, ସେମାନଙ୍କର୍ ଛୁଆମାନେ ପଢ଼ବେ, ଭଲ୍ ଶିଖିଥିବେ ବୋଲିକରି ମାଷ୍ଟର ଅଛନ୍, ଦରମା ଦିଆଯାଉଛି। 1, 2, 3ଟା କ୍ଲାସ୍କେ ଅ ଆ ରୁ ନେଇକରି କ୍ଷ ତକ୍, ABCରୁ ନେଇକରି Z ତକ୍, ଇଟା ହିଁ ବସ୍ ପଢ଼ା ହେସି। ମୋର୍ ଛୁଆକେ ମୁଇଁ କାଏଁଯେ ଗାଇଡ଼ କରୁଛେଁ? କାଏଁଯେ ମୋର୍ ଛୁଆ ପଢ଼ୁଛେ? କେନ୍ଥିର୍ ଲାଗି ଅଧିକା ମାତ୍ରା ଜାନିଛେ, କେନ୍ଥିର୍ ଲାଗି ଅଧିକା ଜାନୁଛେ ଏ କ୍ଲାସ୍ର ସବୁ ଛୁଆମାନଙ୍କର୍ ଭିତରେ? କାରଣ କିନି, ସ୍କୁଲରେ ମନିଟର ହେବା ବୋଲିକରି, ବୁଝୁଛ? ଯେନ୍ ପାଞ୍ଚଟା ଛୁଆ ନେ ଅଛନ୍, ସେ ଛୁଆ ଭିତରେ ମୋର୍ ଛୁଆ ଆଘ ଆସୁ ଆର୍ ସେମାନକେ ପଢ଼ଉ। ସେ ନିଜେ ପଢ଼ୁ ବୋଲିକରି ମୁଇଁ ନାଇଁ ପଢ଼ାବାର୍, ସେ ଛୁଆମାନକେ ପଢ଼ଉ ବୋଲିକରି ମୁଇଁ ପଢ଼ଉଛେଁ। ସେଥିର୍ଲାଗି ସେ ଯଦି ବାକି ଛୁଆ ଯଦି ପାଞ୍ଚଟା ଅକ୍ଷର ଜାନିଛନ୍, ମୋର୍ ଛୁଆକେ ମୁଇଁ 10ଟା ଅକ୍ଷର କେନ୍ତା ଜାନବା, ସେ ହିସାବରେ ଗାଇଡ଼ କରୁଛେଁ। ସେ ପଢ଼ବା ବୋଲିକରି ନାଇଁ ପଠାବାର୍, ମୁଇଁ ପଢ଼ାବା ବୋଲିକରି ପଠଉଛେଁ। ବୁଝୁଛନ୍ ତ? ଯଦି 1 କ୍ଲାସ୍ର ଛୁଆକେ ABCD କ ଖ ଶିଖାଲେ ଠିକ୍ କଥା, 3 କ୍ଲାସ୍ର ଛୁଆକେ ଶିଖାବେ ଯଦି, ସେ ଛୁଆ କେବେ ଯାଇକରି ଜାନବା? ମାଷ୍ଟରମାନକେ ନାଇଁ କହେବାର୍ ଖରାପ୍ ବୋଲିକରି, ମୁଇଁ ନାଇଁ କହେବାର୍, ବସ୍ କଥାଟାକେ କହୁଛେଁ। ଆମର୍ ଟାଇମ୍ରେ ବି ବହୁତ ବଡ଼ ସ୍କୁଲ ନାଇଁ ଥିଲା, ଛୋଟିଆ ସ୍କୁଲ ଥିଲା, ଲେକିନ୍ ୱାର୍ଡ଼ ବନଉଥିଲେ, ଗୁଟେ ଗୁଟେ ଗ୍ରୁପ୍ ବନଉଥିଲେ। 1 କ୍ଲାସ୍ରଟାକେ 1 କ୍ଲାସ୍ରେ, 2 କ୍ଲାସ୍ର 2 କ୍ଲାସ୍ରେ, 3 କ୍ଲାସ୍ର 3 କ୍ଲାସ୍ରେ, ଏନ୍ତା ପଢ଼ଉଥିଲେ ଲାଇନ୍କେ ଲାଇନ୍, ଆର୍ ସବକେ ଟାସ୍କ ଦଉଥିଲେ। ତ ସେଟା ମୁଇଁ କହିକରି ଆସିନି, ଟାସ୍କ ଦେବ, ମୋର୍ ଛୁଆ ଯାଇକରି ଘରେ ପଢ଼ବା। କାରଣ ଅରୁ କ୍ଷ ତକ୍, କରୁ କ୍ଷ ତକ୍, ଏରୁ ଜେଡ୍ ତକ୍ ଯଦି ଦଉଛନ୍ ବେଲେ ମୋର୍ ଛୁଆ ଯାଇକରି, ଆଜ୍ଞା ମତେ ଇଟା ଦେଇଛନ୍, ମୁଇଁ ଇଟା ଲେଖିକରି ଯିମି ବେଲେ ସେ ଅଲଗାଟା ନାଇଁ ପଢ଼ବାର୍। ମୁଇଁ ସେ ଜିନିଷଟା କହିକରି ଆସିଲି ସ୍କୁଲରେ। ସେ ପଢ଼ବା, ଲେକିନ୍ ସେ କିନି ଜରୁରତରୁ ଅଧିକା ପଢ଼ବା। ସେଥିର୍ଲାଗି ମୁଇଁ ତାହାକେ ଘରେ ଗାଇଡ଼ କରୁଛେଁ, ଆର୍ ଘରେ ମୁଇଁ ବାକି କାହାକେ ଟାଇମ୍ ନାଇଁ ଦିଏଁ, ଲେକିନ୍ ମୋର୍ ଛୁଆକେ ଟାଇମ୍ ଆଘ ଦଉଛେଁ। ବରଂ ମୁଇଁ ନାଇଁ ରାନ୍ଧେ, ମୁଇଁ ମୋର୍ ଛୁଆକେ ଆଘ ପଢ଼ାସି। ହେଲା। ଆରୁ ଜଣେ କହିଥିଲେ, ନିଜର୍ ହଜବେଣ୍ଡର ମଜାକ ଉଡ଼ଉଛ ସୋସିଆଲ ମିଡ଼ିଆରେ, ତାହାକେ ମୁରୁଖ ବୋଲି କରି କହୁଛ। ମୁରୁଖ ବୋଲି ତ ନାଇଁ କହି ମୁଇଁ, ଖାଲି ସେ ନାଇଁ ପଢ଼ବାର୍ ବୋଲି କରି କହିଲି। ସୋସିଆଲ ମିଡ଼ିଆରେ କାଣା ମଜାକ ଉଡ଼ାନି? ଯଦି ନାଇଁ ପଢ଼ଲା ଲୋକକେ ଯଦି ନାଇଁ ପଢ଼ବାର୍ ବୋଲି କରି କହିଦେଲି, ମଜାକ ଉଡ଼ାଲି। ମୁଇଁ ତ ଏ ଦେଖରେ, ମୋର୍ ମୁନୁଷ୍ ନାଇଁ ପଢ଼ବାର୍, ମୁରୁଖଟା, କିଛି ଜାନେ ନାଇଁ ନା, ମୁଇଁ କେତେ ପାଠ୍ ପଢ଼ିଛେଁ, ମୁଇଁ କେତେ ଟ୍ୟାଲେଣ୍ଟେଡ଼ ଅଛେଁ, ମୁଇଁ ତ ଜିନିଷ୍ କେବେ ନାଇଁ କହେବାର୍। ମୁଇଁ ତ କେବେ ଘମଣ୍ଡ ବି ନାଇଁ କରବାର୍ କି କାହାର୍ ନିକେ ମୁଇଁ କେବେ ବି ଘମଣ୍ଡ ବି ନାଇଁ ଦେଖାଏଁ। ମୁଇଁ ଯଦି କେବେ କହେତି, ମୋର୍ ହଜବେଣ୍ଡ ମୁରୁଖଟା, ସେ କିଛି ନାଇଁ ଜାନେ, ସେ ଦୁନିଆର ହାଲଚାଲ୍ ନାଇଁ ଜାନେ, ସେ ଇଟା ସେଟା ନାଇଁ ଜାନେ, କିଛି ନାଇଁ, ମୁଇଁ ଏନ୍ତା ତ କେବେ ନାଇଁ କହେବାର୍। ସେ ଯେନ୍ ବତରେ ଖାତାକେ ଦେଖୁଥିଲେ, ସତେ ଯେ ପଢ଼ି ଜାନ୍ଲା ବାକି। ମୁଇଁ ବହୁତ ଟ୍ରାଏ କରିଛେଁ, ବହୁତ ଟ୍ରାଏ କରିଛେଁ ପଢ଼ାବାର୍ ଲାଗି, ବହୁତଟେ ଟ୍ରାଏ କରିଛେଁ, ଲେକିନ୍ ସେ ପଢ଼ଲେ ତ ଛୋଟ୍ ଛୁଆରୁ ବି ଛୋଟ୍ ଛୁଆ, ଜାନିଛନ୍? କେଁ ବୋଲବେ, ଟିକେ ଲେଖ ବେଲେ, ବସିକରି ମୁଇଁ ଲେଖି ନି ପାରେ, ଶୁଇକରି ଲେଖ୍ମି। ହଁ, ଶୁଇକରି ଲେଖ। ଭୋକ୍ ଲାଗଲା ନା, ଖାଇ ସାରଲେ ଲେଖ୍ଲେ ନାଇଁ ହେବା? ହଁ, ଖାଇ ଚାଲ। ଝୁମରା ଲାଗଲା ନା, କାଲ୍କେ ପଢ଼ମି ନା, ଆଜ୍ ନାଇଁ ପଢ଼େ। ଇ ବାହାନା କରନ୍। 25 ବର୍ଷର ମଣିଷ୍ ହେଲେ ବି ଇ ବାହାନା କରନ୍, ଜାନିଛନ୍? ବହୁତେ ଟ୍ରାଏ କରିଛେଁ, ସେ ପଢ଼ିଯିବେ, ସେ ଟିକେ ଶିଖିଯିବେ ବୋଲି। ସବୁ ଟାଇମଲି ହେସି, ଆର୍ ନାଇଁ ହୁଏ ନାଇଁ ମନକର୍ ହାତେ ବେଲି ବନ୍ଦ କରିଦେଲେ। ମଜାକ୍ ନାଇଁ ଉଡ଼ାଏ ମୁଇଁ, କେବେ ମଜାକ୍ ଉଡ଼ାଲା ବାଗି କଥା ବି ନାଇଁ କହେ। ସେ ଯେନ୍ତା ଦେଖୁଥିଲେ ନାଇକେଁ, ମୁଇଁ ହସି ହସି ପଦେ କହିଦେଲି ଯେ ତମେ ନାଇଁ ପଢ଼ବାର୍ କାଣା, ଏନ୍ତା ଗୁଟେ କହିଦେଲି। ମଜାକ୍ ଉଡ଼ାଲା ବାଗି ହେଲେ କିନି ଦେବ୍ ସାଙ୍ଗେ ଏତେ ପ୍ୟାର୍ ସେ ନାଇଁ ରହେତି। ଆମର୍ ଭିତରେ ଦେଖସ ତ କେତେ ଭଲ୍ ପାଇବା ଥିସି। ଭିଡ଼ିଓରେ ନାଇଁ ଦେଖା ହଉ, ବହୁତ୍ ହି ଭଲ୍ ପାଇବା ଥିସି। ହେଥିର୍ଲାଗି ପୁରା ଲଭ୍ ମ୍ୟାରେଜ୍ କରିଛୁ। ଆର୍ ଜଣେ କହିଥିଲେ, ଦିଦି, ତମର୍ ନିଜର୍ ହଜବେଣ୍ଡର ନାଁ କେନ୍ତା ତମେ ଧରସ ବୋଲି। ତ ତାକର୍ ନାଁ ଦେବ୍ ନାଇଁ ସେ, ଲେଖିଦେଇଛେଁ, ପଢ଼ି ପକ। ଦେବ୍ ତ ମୁଇଁ ଦେଇଛେଁ ଏଟା। ଆମର୍ ଲଭ୍ ଷ୍ଟୋରି ଭିଡ଼ିଓ ଦେଖବାର୍ ଅଛି ବେଲେ ଲଭ୍ ଷ୍ଟୋରି ପ୍ଲେଲିଷ୍ଟ ବୋଲିକରି କି ଝିଲି ରଣା ଲଭ୍ ଷ୍ଟୋରି ପ୍ଲେଲିଷ୍ଟ ବୋଲି ସର୍ଚ୍ଚ କରି ପକାବେ, ଜାନିଯିବେ। ଫାର୍ଷ୍ଟ ପାର୍ଟରେ ବୋଧେ କହିଛେଁ, ଏନ୍ତା ଲାଗ୍ସି। ସେ ମତେ କିନି ଦେବ୍ ବୋଲି ଠକିଥିଲେ, ମୁଇଁ ସେମାନକେ ପ୍ରିୟା ବୋଲି ଠକିଥିଲି। ମୋର୍ ନାଁ ସେ ନାଇଁ ଜାନିଥାଇ, ତାକର୍ ନାଁ ମୁଇଁ ନାଇଁ ଜାନିଥାଇ। ହଁ, ସତ୍ କଥା, ଆମ ଘର୍ ଯାଉଥିଲେ ଆସୁଥିଲେ, ଆମେ ବି ଯାଉଥିଲୁ ଆସୁଥିଲୁ, ଲେକିନ୍ ନାଇଁ ଜାନିଥାଇ। ସେନୁ ହିଁ କିନି ମୁଇଁ ଦେବ୍ ଦେବ୍ କହେସି, ସେମାନେ ମତେ ପ୍ରିୟା କହୁଥିଲେ। ଇନ ଫିର୍ ଲୋକମାନେ କହି ବସଲେ, ତାପରେ ଝିଲି ଝିଲି କହିଲେ। ଯଦି ମୁଇଁ ଗାଇଡ଼ ଯଦି ନାଇଁ କରତି, ବେଲେ ମୋର୍ ଛୁଆ ଜାନ୍ତା କେଁ ହେତେ? ଯେନ୍ ସ୍କୁଲରେ ABCD କ ଖ ଶିଖଉଛନ୍, ତା ଛଡ଼ା କିଛି ନାଇଁ ଶିଖାବାର୍। ଯେବେ ବି ମୁଇଁ ଖାତା ଚେକ୍ କରସିଁ, ସେଦିନ କିନି ବସ୍ ABCD ଆର୍ କ ଖ ଥିସି। ଯଦି ମୁଇଁ ଗାଇଡ଼ ନାଇଁ କରିଥି ମୋର୍ ଛୁଆ ନି କେଁ, ଏତେ ଜଲ୍ଦି ଜଲ୍ଦି ନାଇଁ ଜାନ୍ତା। ବୁଝୁଛନ୍? ମା କାଣା ଦେଇଛେ, ଗୁଟେ ଭୁଆସନ୍ କାଣା ଦେଇଛେ, ଆପଣମାନେ ନି କେଁ ବହୁତ ଭଲ୍ କରି ଜାନିଥିବେ। କାରଣ ନିଜର୍ ମା ବାପାକେ ଛାଡ଼ିକରି ସ୍ୱାମୀର୍ ମା ବାପାକେ ମା ବାପା ସମାନ, ମା ବାପାରୁ ଅଧିକ୍। କମ୍ ସେ କମ୍ ମା ନିକେ ଟିକେ ହାଲ୍କି ହେଇସି, ଶାଶୁ ନିକେ ହାଲ୍କି ହେଇ ନାଇଁ ପାରନ୍। ମା ବାପାରୁ ଅଧିକ୍ ଦର୍ଜା ଦେବା ପଡ଼୍ସି। ନିଜର୍ ଭାଇକେ ଥାପରେ ପିଟି ଦେଇ ପାରବ, ଲେକିନ୍ ନିଜର୍ ଦିଅର୍କେ ଥାପରେ ପିଟି ପାରବ? ନିଜର୍ ଭାଇରୁ ଅଧିକା ଦର୍ଜା ଦେବାକେ ପଡ଼୍ସି। ନିଜର୍ ବହେନ୍କେ "ଯା ରେ ତୁଇ, ମତେ କଲ୍ କଲ୍ ନାଇଁ କର୍, ମୋର୍ ଜିନିଷ୍ ଛିବୁ ବଏଲେ ତୋର୍ ହାତ୍ ଭାଙ୍ଗିଦେମି, ଖୁବ୍ ପିଟମି ତତେ, ହାତ୍କେ ଭାଙ୍ଗିଦେମି" ବଲି କହିପାରବ? ନିଜର୍ ନନ୍ଦକେ କହିପାରବ? ନିଜର୍ ପରିବାରରୁ ଅଧିକା ବଢ଼େଇ କରି ଶାଶୁ ଶଶୁର୍ ସ୍ୱାମୀର୍ ପରିବାରକେ ମାନବାକେ ପଡ଼୍ସି। ଆମେ ଯେତେ ଚଞ୍ଚଲ୍ ଥିସୁଁ, ଯେତେ ଜାଣା ବି ଥିସୁଁ, ହଜବେଣ୍ଡ ଘରକେ ଗଲେ ଆମେ ପୁରା ସାଧା, ସିମ୍ପଲ୍, ସରଲ୍ ହେଇଯାଏସୁଁ। ନିଜର୍ ମନ୍କେ ମାରିଦେସୁଁ, ନିଜର୍ ଭୋକ୍କେ ମାରିଦେସୁଁ। କାଣା ଦେଇଛୁ ଆମ ହଜବେଣ୍ଡକେ? ଆମର୍ ଯେନ୍ ଛୁଆ ଜନମ୍ କରସୁଁ, 20ଟା ହାଡ଼୍ ଏକା ସାଙ୍ଗେ ଭାଙ୍ଗଲା ଦରଦ୍ ସହିକରି ତାହାକେ ଗୁଟେ ବାପାର ଖୁସି ଦେସୁଁ, ଆମେ କିଛି ନାଇଁ ଦେବାର୍। ଯେନ୍ ଭଉଣୀ ମତେ ଇ କ୍ୱେଶ୍ଚିନ୍ଟା ଯେନ୍ କରିଛନ୍, ସେ ଭଲ୍ କରି ଜାନିଥିବେ ଯେ ଆମେ ହଜବେଣ୍ଡକେ କାଣା ଦେଇଛୁଁ ଆର୍ ତାକର୍ନୁ ଆମେ କାଣା ପାଇଛୁଁ ଆର୍ ଆମର୍ କାଣା କ୍ଷତି ହେଇଛେ। ଯେନ୍ ଆମେ ନାଇଁ କେଁ ଟିପ୍ ଟପ୍ ଫିଟ୍ ଫାଇନ୍ ଥିସୁଁ, ଗୁଟେ ଛୁଆ ହେଲା ପରେ କେତେ ଲୋକ ହସିଆ ହେସୁଁ, ପେଟ୍ ବଡ଼୍ ହେଇଥିସି, ସମସ୍ତେ ଗଣେଶ ମହାପ୍ରଭୁ ବଲିକରି କହେସନ୍। ସେତେବେଲେ ଲୋକ୍ ହସିଆ ହେସୁଁ, ନିଜର୍ ଫିଟ୍ ବଡିକେ ବିଗଡ଼ାସୁଁ। ମୋର୍ ଖାଇ ଆଁଖ୍ ପ୍ରୋବ୍ଲେମ୍ ଅଛି, କେଁଥି ଲାଗି? କମ୍ ଏଜ୍ରେ ଛୁଆ ହେଲା ବୋଲି। ବସ୍ ତାଙ୍କର୍ ଖୁସି ଲାଗି ବୋଲିକରି ଆମେ ଛୁଆ ଜନମ୍ କରି ପକାସୁଁ, ମନ୍ ନାଇଁ ଥିଲେ ବି, କାରଣ ହଜବେଣ୍ଡର ଖୁସି ଥିସି ସେଥି। ମୋର୍ ଖାଇ ଆଁଖ୍ କାଏଁଯେ ଖରାପ୍ ହେଲା? କମ୍ ଏଜ୍ରେ ଛୁଆ ହେଲା, ସବୁବେଲେ BP ଲୋ ରହେଲା, ସେଥିର୍ଲାଗି ମୋର୍ ଆଁଖ୍ ଖରାପ୍ ହେଲା। ହେଇଥିତା ମତେ କାଣା ଦେଇଛେଁ? ଯେନ୍ ମୁଣ୍ଡ ଦରଦ୍ ହେସି ମତେ, କେଁଥି ଲାଗି ହେସି? କମ୍ ଏଜ୍ରେ ଛୁଆ ପିଲା ହେଲା ବୋଲିକରି। ମୋର୍ ଏଜ୍ କେତେ ଜାନିଛନ୍? ଓନ୍ଲି 23 ବର୍ଷ। ଦୁଇଟା ଛୁଆ କେତେ ବଡ଼୍ ବଡ଼୍ ହେଲେ ନା ଦେଖୁଛନ୍। ଭାଗି ଆସ୍ଲି ମୁଇଁ କେଁଥି ଲାଗି? ମୋର୍ ସଖ୍ ଥିଲା, ବସ୍ ଦେବ୍ର ଖୁସି ଲାଗି ଆସିଥିଲି। କାଣା ଦେଇଛେଁ ମୁଇଁ ଦେବ୍କେ? କିଛି ନାଇଁ ଦେବାର୍, କିଛି ନାଇଁ। ମୋର୍ନୁ ବହୁତ୍ ଭଲ୍ସେ ଜାନି ପାରୁଥିବ ମୁଇଁ କାଣା କହୁଛେଁ। ରାଗ୍ ନାଇଁ ହେବ, ମୁଇଁ ରାଗ୍ ହେଇକରି ହେଲେ କହୁଛେଁ, ନାଇଁ କହେବାର୍, ବସ୍ ବୁଝେଇ କରି କହୁଛେଁ। ଚାଲନ୍ ଫେର୍ ରଖ୍ସି, ମତେ ଗୁଟେ କାମରେ ଯିବାର୍ ଅଛି, ବହୁତ ଜରୁରୀ କାମ୍ ଅଛି। ଲକ୍ଷ୍ମୀ ମାତା ଟିକେ ମିଲବେ, ସେଥିର୍ଲାଗି ଯିବାର୍ ଅଛି। ରହେସି ଫ୍ରେଣ୍ଡସ୍, ଆଜି ମୋର୍ ଥିଙ୍କିଂ ମୁଇଁ ଜାଣା ଥିଲା ଏଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କଲି। ବାକି ଆପଣମାନଙ୍କର ଉପରେ ରହେଲା, ଆପଣମାନେ ବ୍ୟାଡ୍ କମେଣ୍ଟ କରନ୍, ଖରାପ କମେଣ୍ଟ, ଭଲ୍ କମେଣ୍ଟ, ଜାଣା ବି କରନ୍। ଆର୍ ଗୁଟେ କଥା, କମେଣ୍ଟର କଥା ଯେତେବେଲେ କହିଛେଁ, କମେଣ୍ଟ କରୁଛନ୍, ଠିକ୍ କଥା। ମୁଇଁ ଆଜ୍ ହାଇଡ୍ ୟୁଜର୍ ନିକେ ଗନି ଦେଖଲି, ବ୍ରାଉଜର୍ରେ ଯାଇକରି ଦେଖଲି ବୋଲିକରି ମୁଇଁ ଜାନଲି ଯେ କମେଣ୍ଟ ଆସୁଛେ, କମେଣ୍ଟକେ ଡିଲିଟ୍ କରି ଦଉଛନ୍। ଫେର୍ କହୁଛନ୍ ଯେ ଦିଦି, ହାଇଡ୍ କରି ଦଉଛନ୍, ଡିଲିଟ୍ ନାଇଁ, ହାଇଡ୍ କରି ଦଉଛନ୍। ଦିଦି, କମେଣ୍ଟ କର ବୋଲିକରି କହୁଛନ୍, ରିପ୍ଲାଏ ନାଇଁ ଦେବାର୍। ମୋର୍ କମେଣ୍ଟ ସେକ୍ସନ୍ ଆପଣମାନଙ୍କୁ ଦେଖେଇ ଦେତି, ଦେଖେଇ ବି ଦେମି, ଗୁଟେ ବି କମେଣ୍ଟ ନାଇଁ ରଖେ ମୁଇଁ। ପୁରା କ୍ଲିନ୍ ଥିସି, ନିଟ୍ ଆଣ୍ଡ କ୍ଲିନ୍ ଥିସି ମୋର୍ କମେଣ୍ଟ ସେକ୍ସନ୍, କାରଣ ମୁଇଁ ସବକର୍ ରିପ୍ଲାଏ ଦେଇଦେସି। ହାଇଡ୍ ଯଦି କରବେ ବେଲେ ମତେ ଦିସ୍ବା କେନ୍ତା କରି? ବ୍ରାଉଜର୍କେ ଯାଇକରି କମେଣ୍ଟ ତ ମୁଇଁ ନାଇଁ ପଢ଼େ, ମୁଇଁ YT ଷ୍ଟୁଡ଼ିଓରେ ପଢ଼୍ସି। କେନ୍ତା ଦେଖ୍ମି କହନ୍? ଯେତେ ଲୋକ୍ କମେଣ୍ଟକେ ମୋର୍ ନିଜର୍ ନିଜର୍ କମେଣ୍ଟ କରୁଛନ୍, ହାଇଡ୍ କରି ଦଉଛନ୍ ଯେ ଫେର୍ କହୁଛନ୍ ଯେ ଦିଦି ଆମର୍ ରିପ୍ଲାଏ ନାଇଁ ଦେବା। ହେନ୍ତା ନାଇଁ ସେ, ମୁଇଁ ସବକର୍ ରିପ୍ଲାଏ ଦେସି, ହାଇଡ୍ ନାଇଁ କରବି। ଆଗ ଦିଶୁଥିଲା, ହାଇଡ୍ କଲେ ବି ଆଗ ଦିଶୁଥିଲା, ଏବେ ନାଇଁ ଦିଶବାର୍ ନା। ଡେଲି ଡେଲି ଅପଡେଟ୍ କରବ, ଡେଲି ଡେଲି ନୂଆ ଅପଡେଟ୍ ଆସୁଛେ, ଡେଲି ଡେଲି ନୂଆ କଥା ହଉଛେ, ତ ସେଥିର୍ଲାଗି ଚାଲନ୍ ଫିର୍ ଫ୍ରେଣ୍ଡସ୍, ମୁଇଁ ରହେସି। ଟେକ୍ କେୟାର, ବାଏ।